ଏ ଭାଇ, ତୋର୍ ଶାଶ୍ ଘର୍ ଯାଇଥିଲୁ, କେନ୍ତା କେନ୍ତା ବୋ? ହେଁ, ଶୁନ୍ ଭାଇ, ଶୁନ୍। ମୋର୍ ଶାଶ୍ ଘର୍ ମଜା କଥାକେ ଶୁନ୍। ବେଲ୍ ବୁଡ଼ାନୁ ମୁଇଁ କିଛି ନି ଖେଇ, କାଏଲ୍ ସକାଲେ ମୋର୍ ଶାଶ୍ ଘର୍କେ ଗଲେ ଶିକା ଝୋଲ୍ ଖାଏମି ବୋଲି। ଆଉ ଯେନ୍ତା ଶୁଇ ପଡ଼ଲି କି ଗୁଟେ ସପନ୍ଟେ ଦେଖଲି ଯେ ସେ ସପନେ ମୁଇଁ ମୋର୍ ଶାଶ୍ ଘର୍କେ ଯାଇଛେଁ ଆଉ ଶିକା ଆର୍ ଚୁନ୍ ଖାଉଛେଁ। ଛଛେ, କେତେ ଦିନୁ ମୁଇଁ ଶିକା ଚୁନ୍ ନି ପୋଛେଁ ବଏଲା ବେଲେ। ବଢ଼ିଆ ହାତେ ଧରଲି ବଲୁଛୁଁ, ଆଉ ଦାଁତ୍କେ ଗଳେଇ ଗଳେଇ ଘିଚି ଘିଚି ଖାଏଲି ବଲୁଛୁଁ। ଏନ୍ତା ଦାଁତେ ଚାବି ଚାବି ଖାଉଛେଁ, ଆଉ ଯେତେବେଲେ ସକାଲ୍ ପହେଲା, ହଁ ଭାଇ, ଆୟ। ଏ, ସପନ ସପନ, ମୁଚୁଆ ଫାଏଁ ଖେଇଯାଇଛେଁ ମୁଇଁ ସପନଥି, ଶିକା ଝୋଲ୍ ବନି ବନି କରି। କେସି ଜଲଦି ଗାଧି ଯିମି, 9 ବାଜେ ଆୟ। ଇଟା କାଛି କଣ ଅଛି? ମୋର୍ ଗୋଡ଼ ସାବୁ କେହି ଗା ବୋଲଛେ। ଏତେ ଗୋଡ଼ ବସନ୍ତି, ଗୋଡ଼ ବସନ୍ତି। ମୋର୍ ଗୋଡ଼ ସାବୁ କେହି ଗା ନା? ମୋର୍ ସାବୁ କେହି ଗା? ହଁ, ଯାଇସି ଜଲଦି ଗାଧି ଯିମି। ଗୋଗୋ ବେ ହେ ଆୟ। ଆରେ ପାଇଁ କଣ ଯାଇ, ସବୁ କଣ ଯାଇ ହେଇ, ଯାଇସି ଆସ, ବହେ ପାନ୍। ହେ, ମୁଇଁ ତ ଅଛନ୍ ପାସିନ୍ ଯାଇଛେ, ପଛମାଟେ। Oh no! ହଁ, ଘରକେ ଯିମି। ଆଉ ନୁନ୍ ପାନ୍ ଟିକେ ନି ପିଇ, ଶିକା ଭାତ କେନ୍ତା କରି ଖାଇମି ସେ? ଶିକା ନାହିଁ ଯେ ମୋର୍ ସାଏ ଘରେ। ମୁଇଁ ଗଲେ କି କଣ ପହେଲା ଶିକା ଖାଇମି। ମୁଇଁ ପହେଲା ନୁନ୍ ପାନ୍ ଟିକେ ନି ପିଇ ହେବା। ଦୁଇ ଚାମଚ ପାନ୍ ପିଇ। ଏଟା ଯଦି ଗିଲାସେ ପାଏନ୍ ପିଇଲେ ନୁନ୍ ପାଏନ୍। ହଁ, ଆସ ତ ପେଟ୍ ଖାଲି ହେଇଯିବା। ହଁ, ଆସ ପେଟ୍ ଖାଲି, ଏଖନ ଗଲେ ତିନ୍ ଚାଏର୍ ଥାଲି ଭାତ୍ ଖାଇମି। ଆଉ ପାଞ୍ଚ ଛଅ ଜଣା ଶିକା ଝୋଲ୍। ହଁ, ଏଖନ ମଟନ୍ ଲାଗ୍ବା। ଜୟ। ଘରକେ ଯାଉଛେଁ, ଖାଇମି ନ ଶିକା। ପାଞ୍ଚ ସାତ ଜଣା ନୁ କମ୍ ତ ଶିକା ନି ଖାଏ। ଶିକା ଟିକେ ହେଇଥିବା ବୋଇଲେ ତ, ମୁଇଁ ଯିମି ଆଉ ମୋର୍ ଶଶୁର ଶିକା କୁକୁରା ମାରବା। କୁଆ, ଶିକା ଖାଇମି। ଶିକା ଚୁନେ ରହିଛେ ମନ ଗରଜିଆନ। ହଁ, ଏତି ପୁଛିନ। ହଁ। ଦେଖି ଏସ। ହଁ, ଇଟା କାଇଁ ମୋର୍ ସାଙ୍ଗ୍ ଘର୍। ଏ, ଇ ତ ମୋର୍ ସାଙ୍ଗ୍ ଘର୍ କେ। ଐଂ ହ୍ରୀଂ ଝ୍ରୀଂ କ୍ଲୀଂ କ୍ଲୀଂ ଶ୍ଳୀଂ ଶ୍ଳୀଂ ସ୍ୱାହା। ଝୁରି ଜହ ଜହ ଲାଗ ସ୍ୱାହା। ଡଲା ଡଲା ଝୁରି ଲାଗ ସ୍ୱାହା। ଏ ବୁଆ, ମୋର୍ ଶଶୁର ବୁଆ କାଁ କାଁ ବକ୍ ବକ୍ ହଉଛେ? ଯାଏସି, ପାଖୁ ଟିକେ ଶୁନ୍ମି। ଭଏଁ ତ ଫାଟି ଫୁଟା ଗଲାନ ରେ ମା, ଇଥର ଗୁଟେ ନୂଆ ଥିଲେ ନି ହେନ। ଦୁଇ ଡଲା, ତିନ୍ ଡଲା ଝୁରି ନି ଲାଗୁଥିଲେ ହେଲେ ହେବା। ସେ, ସେ, ତି, ସେ, ସେ, ତି, ଡଲା ଡଲା ଝୁରି ଲାଗ। ଧଏଁ ଧୁରା ଫାଟି ଗଲାନ ମା, ଧଏଁ ଧୁରା ଟେ ନି ଆନଲେ ଭଏଁଟା ହଏନି। ଏ ମା କାଏ, ଏ ମା କାଏ, କେ ଶଶୁର ଭୂତ କି ପେତନ ରେ ମା, କାଁଡ଼େ ରେ ବୁଆ। କିଏ ରେ ଶଲା ତୁଇ? ପାଗଲ ମୁହାଁ, ତୋର୍ ଲାଗି ମୋର୍ ଜୀବନ ପଲେଇ ଯାଇଥିଲା ନ। ମାରିଦେବୁ କା ତୁଇ ପୁରା? ଛାଛୁ, ଜୁହାର ଗୋ, ମୁଇଁ ଏ। ହଉ, ଜୁହାର, ଜୁହାର, ଜୁହାର। ଇ ବୁଆ, ଝିଅ ପିଲା କାଲୁ, କେନ୍ ଆଡ଼େ ଏଲ ସକାଲୁ ସକାଲୁ? ହଉ, ହେଲା, ଆସ, ବସି ଆସ ବାବୁ, ବସି ଆସ, ବସି ଆସ। ଶୁନ ତ ବାବୁ, ଇଟା କେଁ ଭେଷ ହେଇଛ, ଇଟା ପୁରା ବୁଢ଼ା ମାକର ବାଗି ଦିଶୁଛ ଯେ। ହେଁ, ଇଟା ମୋର୍ ଶାଶ୍ ଘରକେ ଯାଉଛେଁ ବଏଲି। ଆଉ ତ ଟିକେ ପଉଜା ପଉଜା ମାଖି କରି ପଳେଇ। କେନ୍ ଆଡ଼କେ ସେ ବାବୁ ଇଟା? ବିନା ଫୋନ୍ ଫାନ୍ ଖବର ପାତି କିଛି ନି ଦେଲ, କେନ୍ ଆଡ଼କେ ଇଟା ଏଲ? ହେଁ, ତମର୍ ଝି ପଲେଇକା ଆସ୍ବା ତମର୍ ଘରକେ ଗଦୁ ଦିନ ହେଇଗଲାନ। ବଏଲେ ଯାଏସି ଆନି ଆମେ ବଏଲି। ଆଉ ଖବର ପାତି ନି ଦେଲ ଆଉ ପଲେଇ ଆଇଲି ଯା ପରେ। ଆଉ ବାପା କେହେକେ ଗଲେ? ମୋର୍ ଶାଶ୍ ବି ନି ଦିଶବା, କି ତମର୍ ଝି ବି ନି ଦିଶବା, କେହେଁ ଗଲେ ଦୁଇ ମାଝି? ହେଁ, ହେଟା ପରେ କାଲକେ ସେ ନିନି ଆଉ ତାର୍ ମା କରି ଇଟା ତାର୍ ମାମୁ ଘରକେ ଯାଇଛନ୍। ହେଁ, ହେନ୍ତା ହେ, ମୁଇଁ ଯେ ଯାଏସି ହେ, ବହେ ପଲେଇ ପଲେଇ ଆମୁ ବସୁଁ। ହେଟା ପରେ ଆଜ୍ ଆନି ଛାଡ଼ବାର କଥା। ଏତ୍କି ବେଲ୍ ହେଲାନ ନି ଆନି ଛାଡ଼ବାର ତେ। ହଉ, ଏତ୍କି ବେଲ୍ ତ ନି ଆଏଲେ, କେନ୍ତା କଲେ ଯେ? ବଏଲେ କାଏଲ୍କେ ନାହେଲେ ଖବର ଦେମା, ସକାଲେ ଆସ୍ଲେ କି ବେଲେ ବେଲ୍କେ ହେଲେ ପଲାବ। ହଁ, ହଉ, ହେବା ଯେ। ଆସ ସିନେ, ଘର୍ ଆଡ଼େ ଯିମା। ହଉ, ବାବୁ ଯେ ଅକସ୍ମାତ୍ ପଲେଇ ଆଏଲେ ଇଟା, ମହା ଅଡୁଆ ହେଲା, ଘରେ ଯେ ସେ ଦୁଇ ମାଝି କିହେ ନି। ଇହାଦେ ବେଲା ହେଲାନ, ରନ୍ଧା ବଢ଼ା କାଣା କରି ହେସି? ଯେସି କାହାକେ ଗୁଟେ ପାଏମି ବଏଲେ ହେଲେ କହେମି ହେଲେ, ରନ୍ଧା ବଢ଼ା କରି କୁରା ଲାଗବେ ହେଲେ। ପେଟ୍ ପୁରା ଖାଲି ଅଛି। ମୋର୍ ଶ୍ୱଶୁର୍ ଥରେ ଖାଲି ଖାଏବାର୍କେ ଡାକ୍ଲେ କି ନର୍ଦି କରି ଯିମି ଆଉ ଆଁଠୁ ପାଣି କରି ଘିଚ୍ମି ନ। ଆସ ବାବୁ, ଖାଇ ଆସ। ହଁ ଗୋ, ହଁ, ଯାଉଛେଁ, ଯାଉଛେଁ। ଏ ବୁଆ, ସେ କାଁ ଜନ୍ ବୋଲି ମୁଇଁ ଆଶ୍ କରୁଛେଁ ଯେ, ଇଟା କେନ୍ତା ମାନେ ଭାତ୍ ଆଉ ଦାଏଲ୍ ଦେଇଦେଲେ? କେନ୍ତା କଲେ ଇଟା? କେହିଁ ଗଲା ଶିକାର ଝୋଲ୍ ଯେ, କେହିଁ ଗଲା ଶିକାର ଝୋଲ୍ ଯେ? ଇଆଡ଼େ ଭାତ୍ ଭୁତା ଦେଇଦେଲିନ, ମହା ମୁସ୍କିଲ ହେଲା। ହଁ, ଶିକାର ଝୋଲ୍ ହେଇଛେ। ହଁ, ହଁ, ଏଲା ତ ଶିକାର ଝୋଲ୍। ପହିଲା ହେ କରି ଆସିଛେ, ଶିକାର ତୁନେ ଯେ, ମୁଇଁ ଯେ ଶିକାର ଝୋଲ୍ ଲାଗି ଆସିଥିଲି। ହଁ, ଯାହା ହେବା ହେବା, ପଚରାସି ତ ମୋର୍ ଶ୍ୱଶୁର୍‌କେ। ଏ ବୁଆ, ଶିକାର ଝୋଲ୍ କେ କେହି ଗଲା ଗୋ? ଶିକାର ଝୋଲ୍, ଶିକାର ଝୋଲ୍ ବଏଲ। କେ ଶିକାର ଝୋଲ୍? ନିଏ ଆଏ। ହେଟା ଏଇ ଥିଲା ଯେ। କେନ୍ତା ଶିକାର ଝୋଲ୍ ବଏଲ ଆଗ ତମେ ଆକା ଝୋଲ୍ ଦିଅ। କେ ଶିକାର ଝୋଲ୍? ହେଟା ଆମର୍ ବାବୁର୍ ନାଁ ପରେ ଶିକାର ଝୋଲ୍ ଏ। ହେଁ? ହେନ୍ତା କେନ୍ତା କରି ତାର୍ ନାଁ ଶିକାର ଝୋଲ୍ ହେବା? ଆମର୍ ବିହା ବେଲକେ ତାର୍ ନାଁ ପରେ ଆଦିତ୍ୟ, ଆଦିତ୍ୟ ବୋଲି ଡାକୁଛନ୍। ଏ ଶୁଣ ନା, ସେ କହି ତାର୍ ନାଁ ଶିକାର ଝୋଲ୍ କେନ୍ତା ଦେଇଦିଅ? ହେଟା ପରେ ଆମର୍ ବାବୁର୍ ଜନମ୍ ଦିନେ ଆମର୍ ଘର୍ ପାଖେ ଗୁଟେ ଭୁଜିଟେ ହଉଥିଲା, ସେମାନେ ତୁନ୍ ଟିକେ ଦେଇଥିଲେ ଯେ, ଏଡ଼େ ସୁଆଦ୍ ଲାଗୁଥାଏ ଯେ କାଣା ସେ ଝୋଲ୍‌ଟା। ହେଦିନୁ ତ ତାର୍ ନାଁ ମୁଇଁ ବଢ଼େଇଦେଲି ଶିକାର ଝୋଲ୍ ବୋଲି। ଶିକାର ଝୋଲ୍। ବଢ଼ିଆ ଆଶ୍ କରିଥିଲି ଗୋ ଶିକାର ଝୋଲ୍‌କେ।